ଆଗୋ କାମ ରୂପୀ ତୁ କାମାକ୍ଷୀ ପ୍ରେମ ରୂପା ଦିଗା। ସଖା। ଓ ବିଲା। ଯିମା ତ, ଆସବେ ଯଦି ଘରେ, ସତେ ଆସବେ। ଆଗୋ କାମ ରୂପୀ ତୁ କାମାକ୍ଷୀ ପ୍ରେମ ରୂପା ଦିଗା। ଆଗୋ କାମ ରୂପୀ ତୁ କାମାକ୍ଷୀ ପ୍ରେମ ରୂପା ଦିଗା। ଏ ଦିତିଆ, ମୋର ଧନିଆ, ମୋର ରାନିଆ ରେ, ମୋର ଅବଲାଇକା। ଆଗୋ କାମ ରୂପୀ ତୁ କାମାକ୍ଷୀ ପ୍ରେମ ରୂପା ଦିଗା। ଆଗୋ କାମ ରୂପୀ ତୁ କାମାକ୍ଷୀ ପ୍ରେମ ରୂପା ଦିଗା। ଏ ଦିତିଆ, ମୋର ଧନ, ମୋର ସୁନା, ଆଗୋ ମୋର ଅବଲାଇକା। ହେ ଆସରେ ନବନ ବୀଣା। ଧନରେ କରୁଛ କେତେ ଭାବନା ଗୋ, ସୁନାରେ କରୁଛ କିସ ଭାବନା? ଆସରେ ରସମାଳତୀ। ଧନରେ ପଡ଼ିଛେ ଘର ବିପତ୍ତିରେ, ସୁନା ଗୋ ପଡ଼ିଛେ ମତେ ବିପତ୍ତି। ନିକୁଞ୍ଜ ବନର ସଖୀ ତୁମେ ମୋ ସାହା ଭରସା। ନିକୁଞ୍ଜ ବନର ସଖୀ ତୁମେ ମୋ ସାହା ଭରସା। ଏ ଦୁତିଆ, ମୋ ଧନ, ମୋ ରାନିଆ ଗୋ, ମୋର ଅବଲାଇକା। ଆଗୋ କାମ ରୂପୀ ତୁ କାମାକ୍ଷୀ ପ୍ରେମ ରୂପା ମୋର ଦିଗା। ଆଗୋ କାମ ରୂପୀ ତୁ କାମାକ୍ଷୀ ପ୍ରେମ ରୂପା ମୋର ଦିଗା। ଏ ଦୁତିଆ, ମୋ ଧନ, ମୋ ସୁନା ଗୋ, ମୋର ଅବଲାଇକା। ଆସରେ ଗୋପାଳ ଲମ୍ପଟି ନାରୀ, ସ୍ୱର୍ଗରୁ ନାରଦ ଆସିଲା ପରି। ସ୍ୱର୍ଗ ଭଲ ମନ୍ଦ ତାହାକୁ ଜଣା, ଆରେ ସ୍ୱର୍ଗ ଭଲ ମନ୍ଦ ତାହାକୁ ଜଣା। ଆଗୋ ଗୋପର ବାରତା ତୁମକୁ ଜଣା ଗୋ, ଶତ୍ରୁ ହେଲା କାମ। ବହନରେ ଆସ ଦୁତି ଚତୁରୀ, ଦୁତି ଚତୁରୀ, ଦୁତି ଚତୁରୀ। ଆଗୋ ବହନରେ ଆସ ଦୁତି ଚତୁରୀ, ଦୁତି ଚତୁରୀ, ଦୁତି ଚତୁରୀ, ଦୁତି ଚତୁରୀ। ମତେ ଦଇବ ହେଲା ଭଗାରୀ, ମତେ ଦଇବ ହେଲା ଭଗାରୀ ଦୁତି ଚତୁରୀ। ସଖା, ଯଦି ବି ଦୁତି ଘରେ ଆସବେ। ବାବୁରେ, ସେହି ଆମର କୃଷ୍ଣ ଭାଇ କୃଷ୍ଣ କଳାରେ ମୁଗ୍ଧ ହେଇକରି କିଛି ଭାତ ମୁଦା ଅର୍ପଣ କରିଛନ୍। ତାଙ୍କୁ ମା ଠାକୁରାଣୀ, ମା ଆଦିଶକ୍ତି, ମା ଦକ୍ଷିଣ କାଳୀ, ମା ସୁରେଶ୍ୱରୀ, ମା ଜଗତ ଜନନୀ ଘଣ୍ଟ ଘୋଡ଼ାଇ ରଖିଥାନ୍ତୁ ଗୋବିନ୍ଦ କୁମାର। ଆଉ ଆରେ, ଆଉ ଆରେ, ଯଦି ବି ଦୁତି ଘରେ ଆସବେ, ଏଠାନେ ଅଟକେଇ କରି ତମେ ରଖିଥିବ। କାଁ ବୋଲି କହେମି? କାଁ ବୋଲି କରି କହବ? ହଁ। ହଇ କି ଦୁତି ସଇନି, ହଁ। ତମକେ ସେ ବାବୁ ଘରେ ଖୋଜୁଥିଲେ ବଲବ। ହଇ କି ଦୁତି ସଇନି, ସେ ବାବୁ ଘରେ ତମକୁ ଖୋଜୁଥିଲେ ବଲବି। ଖୋଜୁଥିଲେ ବଲବ। ଖୋଜୁଥିଲେ ବଲବି। ଧୀରେ ଧୀରେ ଲଟି କଲା କଲା। ଏଇ ମୋର ମନଟା ନାଇଁ ବୁଝୁଛେ, ଏଇ ଦିଲଟା ନାଇଁ ମାନୁଛେ, ତୁହି ଆ, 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 ରସାଲି ରେ ତୋ ରସିଆ ତତେ ଡାକୁଛେ, ହାୟ, ତୋ ରସିଆ ତତେ ଡାକୁଛେ। ସଖା, ଯିମା ନେ ଗା। ଧୀରେ ଧୀରେ ରାତି କଲ କଲା ରେ। ଧୀରେ ଧୀରେ ରାତି କଲ କଲା ଲୋ, ମୋର୍ ମନଟା ନାଇଁ ବୁଝୁଛେ, ଇ ମୋର୍ ଦିଲଟା ନାଇଁ ମାନୁଛେ। ଆ, ଆ, ରସାଲି ରେ ତୋ ରସିଆ ତତେ ଡାକୁଛେ। ଏ ତୁଇ ଆ, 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 ରସାଲି ରେ ତୋ ରସିଆ ତତେ ଡାକୁଛେ। ଧୀରେ ଧୀରେ ରାତି କଲ କଲା, ଆରେ ଧୀରେ ଧୀରେ ରାତି କଲ କଲା, ମୋର୍ ମନଟା ନାଇଁ ମାନୁଛେ, ଇ ମୋର୍ ଦିଲଟା ନାଇଁ ମାନୁଛେ। ଆ, ଆ, ରସାଲି ରେ ତୋ ରସିଆ ତତେ ଡାକୁଛେ। ଆ, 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 ସଜନୀ ରେ ତୋ ରସିଆ ତତେ ଡାକୁଛେ, ରସିଆ ତତେ ଡାକୁଛେ। ସଖା, ସେହି କଂସାସୁରର ଅତ୍ୟାଚାର ବଢ଼ି ଚାଲଲା ବୋଲିକରି ଏହି ମର୍ତ୍ତ୍ୟମଣ୍ଡଳରେ ମତେ କୃଷ୍ଣ ଅବତାର ନେବାକେ ପଡ଼ିଛେ ବୀରା। ଆର୍ ଦେବତା ହେଲେ ବି ମୋର। ବାବୁରେ, ହେନ୍ତା ହେଲେ ଯିମା ତ ଆଗକେ। ସତଯୁଗ ନରସିଂହ ମୁଇଁ ତ୍ରେତୟାର ରାମ। ସତଯୁଗ ନରସିଂହ ମୁଇଁ ତ୍ରେତୟାର ରାମ। ଏ ରଙ୍ଗାବତାର ହେଲି ଦ୍ୱାପରେ ଜନମ ଯେ। ରଙ୍ଗାବତାର ହେଲି ଦ୍ୱାପରେ ଜନମ ଯେ। କଂସ ଲାଗି ରେ ବାବୁ, କଂସ ଲାଗି। କଂସ ଲାଗି ରେ ବାବୁ, କଂସ ଲାଗି। ଦେବଗଣ ମାନେ ଆସି ତୁଷ୍ଟି କଲେ ବଲି ଯେ। ଦେବଗଣ ମାନେ ଆସି ତୁଷ୍ଟି କଲେ ବଲି ଯେ। ଜନ୍ମ ହେଲି ଡାକ୍ତରୁ, ଜନ୍ମ ହେଲି। ଦେବଗଣ ମାନେ ଆସି ତୁଷ୍ଟି କଲେ ବଲି ଯେ। ଦେବଗଣ ମାନେ ଆସି ତୁଷ୍ଟି କଲେ ବଲି ଯେ। ଜନ୍ମ ହେଲି ରେ ତେଣୁ, ଜନ୍ମ ହେଲି। ସଖା, ଗୁଟେ କଥା ବିଲା। ଆରେ କୃଷ୍ଣ ଭଗବାନ ହେଇକରି, ନିଜେ ତ ସେମାନେ ପରମ ବ୍ରହ୍ମ, ନିରାକାର, ସୃଷ୍ଟିକର୍ତ୍ତା, ବ୍ରହ୍ମାଣ୍ଡକର୍ତ୍ତା। ହେଲେ ବାବୁରେ, ନିଜେ ଭଗବାନ ହେଇକରି କାଏଁ କରି ଗୁଟେ ଅସୁରର ବନ୍ଦିଶାଳାରେ ଜନ୍ମ ହେଲେ ଜାଣିଛୁ? ସଖା, ଚାହିଁଥିଲା ତ କେନ୍ ରଜାର ମହଲରେ ଜନ୍ମ ହେଇଥିତି। ହେଲେ ଗୁଟେ ଅସୁର କଂସାସୁର କେନି? ବାବୁରେ, ଗୁଟେ ଅସୁରର ବନ୍ଦିଶାଳାରେ କାଏଁ କରି ଜନ୍ମ ହେଲେ କୃଷ୍ଣ ଭଗବାନ, କଥା ଜାନିଛ? ସଖା ହୋ, ସେ ପାପଟା କିଏ ଅର୍ଜିଥିଲା ରେ ପିଲା? କିଏ ଅର୍ଜିଥିଲା ପିଲା? କହିଦେମି? କହିଦେ, କହିଦେ। ମନ ଧ୍ୟାନ ଦେଇକରି ଶୁଣୁଥ। ବାବୁରେ, ଆଗ ସୁରଭି ସପରେ ବସୁଦେବ ଯେ ଦେବକୀ। ସୁରଭି ସପରେ ବସୁଦେବ ଯେ ଦେବକୀ। ଅମରପୁରେ ରହିଲେ। କହିଥିଲା ସୁରଭି, କହିଥିଲା। ତୁମ କୁଳ ଜନ୍ମ ହେବ ପ୍ରଭୁ ଚକାଡୋଳା ଯେ। ତୁମ କୁଳ ଜନ୍ମ ହେବ ପ୍ରଭୁ ଚକାଡୋଳା ଯେ। କହିଥିଲା ସୁରଭି, କହିଥିଲା। ସଖା, ସେ ପାପଟା କେ ଅର୍ଜିଥିଲା ଜାନିଛ? ପୂର୍ବ ଜନ୍ମରେ ମୋର ମାତା ପିତା ଅର୍ଜିଥିଲେ ପିଲା। କାହିଁକି? କେନ୍ତା କରି ଜାନିଛ କାଁ? ବାବରେ, ପୂର୍ବ ଜନ୍ମରେ ମୋର ପିତାଙ୍କର ନାମ ଥିଲା କେତୁକା ବ୍ରହ୍ମା। କେତୁକା ବ୍ରହ୍ମା। ଯେତେବେଲେ କେତୁକା ବ୍ରହ୍ମା ଯଜ୍ଞ କରବାର ଲାଗି କୁଶଖର ବୋଲି ଗୋଟେ ଲଟାଟେ ଥିଲା। କୁଶଖର। କୁଶଖର ଯଜ୍ଞ କଲା ବେଲେ ଆଣ୍ଠିରେ ବାନ୍ଧସନ୍। ବାନ୍ଧସନ୍, ବାନ୍ଧସନ୍। ଯଦି ସେ ଲଟା ନାଇଁ ବାନ୍ଧବ ବୋଲେ ଯଜ୍ଞଟା ସିଦ୍ଧି ନାଇଁ ହୁଏ, ସଫଳ ନାଇଁ ହୁଏ। ହଁ, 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 ହଁ। ବାବରେ, ଯେତେବେଲେ ସେ ଲଟାକେ ଶୁଖେଇ ଦେଇଛନ୍ ପିଲା, ସୁରଭି ବୋଲିକରି ଗୋଟେ ଗାଈଟେ ଥିଲା, ତାର ଛୁଆ କପିଲା ଗାଈ ସେଟାକେ ଗ୍ରାସ କରି ନେଇଛେ। ବେଲେ ଖାଇଦେଲା। ବେଲେ ଖାଇ ଦେଇଛେ। ହଁ ପିଲା। ମୋର ମାତା ପିତା ବହୁତେ ମାଡ଼ ମାରଲେ ସେ ବାଛୁରୀକେ, ଆର୍ ଗୁଟେ ଗଜବୁନ ତଲେ ବାନ୍ଧି ଦେଇଥିଲେ ପିଲା। ଆଚ୍ଛା, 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 ଆଚ୍ଛା। ବାବରେ, ଯେତେବେଲେ ଗଜବୁନ ତଲେ ବାନ୍ଧି ଦେଇଛନ୍, ହଁ, ଯେତେବେଲେ ସୁରଭି ଗାଈ ଚରି ଚରି ଆସିକରି ଦେଖି ଦଉଛନ୍, ଏଡ଼କି ଟିକେ ଛୋଟ ଛୁଆକେ ଏତକି ମାର ମରା ଯାଇଛେ। ଯଦି ଭୁଲ କରିଥିଲା ମୋର ଛୁଆ, ମତେ କହିଥିତ। ମତେ କହିଥିତ। ମତେ ପିଟିଥିତ। ମୋର ଛୁଆକେ କାହିଁକି ପିଟିଲ? କାହିଁ କରି ପିଟିଲ? ଯ ତମକେ ପତି ପତ୍ନୀକେ ମୁଇଁ ଶାପ ବିହୁଛେଁ। କାଁ ବୋଲି? ଆଁ? କାଁ ବୋଲି? ତମେ ବି ଦିନେ ଏନ୍ତା ଦ୍ୱାପର ଯୁଗରେ କଂସ ରାଗରେ ବନ୍ଦୀଶାଳରେ ବନ୍ଧନ ହେଇକରି ହେଇଥିବ ବୋଲିକରି। ରେ ବୁଆ। ବାବୁ, ଯେତେବେଲେ କ୍ଷମା ମାଗଲେ ମୋର ମାତା ପିତା, ତାଙ୍କୁ କାଁ ବଇନି ମୁଇଁ ଜାଣିଛ କାଁ? କାଁ ବୋଲଛ? ତୁମ କୁଲ ଜନ୍ମ ହେବ ପ୍ରଭୁ ଚକାଡୋଳା ରେ। ତୁମ କୁଲ ଜନ୍ମ ହେବ ପ୍ରଭୁ ଚକାଡୋଳା ରେ। କହିଥିଲା ସୁରଭି, କହିଥିଲା। କହିଥିଲା ସୁରଭି, କହିଥିଲା। ବାବରେ, ସଖା, ସେ ସୁରଭି ଗାଈ କହିଥିଲେ ବୋଲିକରି ଯେତେବେଲେ କୃଷ୍ଣ ଭଗବାନ ତମର ଗର୍ଭରେ ଜନ୍ମ ଗ୍ରହଣ କରବେ, ତାର ପରେ ଯାକରି ଶିଙ୍ଖୁଲିଟା ବନ୍ଧନଟା ଫିଟବା। ନାହେଲେ କେଭେ ନାଇଁ ଖୁଲେ ବୋଇଲେ। ବନ୍ଧା ହେଇକରି ବନ୍ଦୀଶାଳରେ ଥିବନ ପତି ପତ୍ନୀ ବୋଲିଥିଲେ। ବାବରେ, ତେଣୁ କରି ଦେବକୀ ଗର୍ଭରେ ହେଲି ଜନ୍ମ। ହେଲେ ସଖା, ଏନେ ଗୁଟେ କଥା ପିଲା। କାଣା ଜାନିଛ କାଁ? ଯେତେବେଲେ ଦେବକୀ ମାତାଙ୍କର ନିକେ ଗନି ମୁଇଁ, ଆର୍ ମା ଗୋ, ତମର ଗର୍ଭରେ ମତେ ଜାଗା ଟିକେ ଦେ, ମୁଇଁ ତମର କୁଲେ ଜନ୍ମ ହେମି ବଇନି। କାଁ ବଇଲେ ଜାନିଛ କାଁ ମତେ? ଯେ ଇ ସଂସାରକେ ତାକର ପାଟି ବୁତିରେ ରଖିଛେ, ଯାହାର ଉଦରରେ ସଂସାରକେ ପୂରେଇ କରି ରଖିଛ, ଆଁ? ସଖା, ତାହାକେ କାଣା ମୋରି ଛୋଟ ପେଟରେ ଜାଗା ଟିକେ ହେବା? ଯେ କି ସଂସାରକେ ଧରିଛେ, ଆଁ? ସେ ଫିର ମତେ ଜାଗା ମାଗି ଆଉଛେ। ମୋରି ଛୋଟ ପେଟ କାଁ ଧରବା ଜାଗା ବଇଲି। ବାବରେ, ତାହାକୁ ମୁଇଁ କାଁ ବୋଲିଥିଲି ଜାନିଛ? ମା ଗୋ, ତୁଇ ଚିନ୍ତା ନାଇଁ କର। ଇ ଫୁଲ ଗୁଟେ ଯେତେ ଉଶାସ ଲାଗ୍ସି, ଇ ଫୁଲ ଗୁଟେ ଯେତେ ଓଜନ ରହେସି, ତାହାର ନୁ ଭି ଆହୁରି ହାଲକାରେ ତୋର ଗର୍ଭକେ ଯିମି ଗୋ ମା। ମା ଗୋ, ତୋର ଗର୍ଭରେ ମୁଇଁ ରହେଲେ ତୋତେ ଟିକେ ବି କଷ୍ଟ ନାଇଁ ଦିଏଁ ବୋଲିଥିନି। ହଁ, ହଁ। ବାବରେ, ତେଣୁ କରି ଦେବକୀ ଗର୍ଭରେ ହେଲି ଜନ୍ମ। ତେଣୁ କରି ଦେବକୀ ଗର୍ଭରେ ହେଲି ଜନ୍ମ। ବସୁଦେବ ନେଲା ବାତାସେ ଗୋପ ଭୁବନରେ। ବସୁଦେବ ନେଲା ବାତାସେ ଗୋପ ଭୁବନ ଯେ। ରାତ କାଲେ ରେ ବାବୁ, ରାତ କାଲେ। ସଖା, ବାବୁରେ, ସେହି ସମୟରେ ବାଟେ କାଣା ହେଇଛେ? କାଣା ହେଇଛେ? ସେନେ ମୋର ଉଗ୍ରସେନ ଅଜା ଭେଟି ପକାଲେ। ଉଗ୍ରସେନ? ହଏ, ହଏ। ଆରୁ ଛଅ ହାତର ଖଣ୍ଡା ଧରିକରି ଜୁଗିଛନ୍ ବିଲା। କାଁ କରବା ଲାଗି? ମାରବାର ଲାଗି ମତେ। ବାବୁ, ତୁଇ ଯଦି ବସୁଦେବକେ କହେଲେ, ତୁଇ ଯଦି ନେଇକରି ଗୋପପୁରା ଛାଡ଼ିଦେଲେ ବୋଇଲେ ତତେ ମାରିଦେମି। କଂସ ରାଜା ଯଦି ସୁର ପାଇଲା, ମତେ ନାଇଁ ଛାଡ଼େ ବୋଇଲେ। ବାବୁରେ, ସେନେ ମୁଇଁ ତାଙ୍କୁ ମୋର ଉଗ୍ରସେନ ଯାକେ ବିଶ୍ୱରୂପ, ଦ୍ୱିତୀୟ ନମ୍ବର ବିଶ୍ୱରୂପ ଦେଖେଇ ଦେଇଥିନି। କେନ୍ତାକେ ଦେଖେଇଥିଲୁ? ବାବୁ, ପ୍ରଥମ ତ ମୋର ଦେବକୀ ମାତା ପିତାକେ ଦେଖେଇଥିନି। ଆଚ୍ଛା, ଆଚ୍ଛା। ହେଲେ ଦ୍ୱିତୀୟରେ ସେ ମୋର ଉଗ୍ରସେନ ଯାକେ ଦେଖେଇଥିନି ବିଲା। ଦେଖେଇଛୁ, ଦେଖେଇଛୁ। ସଖା ହୋ, ସେ ଦ୍ୱାପର ଯୁଗରେ। ଆଚ୍ଛା, ଆଚ୍ଛା। ବାବୁ, ବସୁଦେବ ନେଲା ମତେ ସେ ଗୋପ ଭୁବନରେ। ବସୁଦେବ ନେଲା ମତେ ସେ ଗୋପ ଭୁବନରେ। ରାତ କାଲେ ରେ ବାବୁ, ରାତ କାଲେ। ମତେ ଥୋଇ କନ୍ୟାକୁ ସେ ଆଣିଲେ ଯେ। ମତେ ଥୋଇ କନ୍ୟାକୁ ସେ ଆଣିଲେ ଯେ। କୃଷ୍ଣର ପଦେ ସ୍ମରଣ, କୃଷ୍ଣର ପଦେ। ବସି କୁଣା ହେ ପଦ ଯୋଡ଼ିଲେ ଯେ। ବସି କୁଣା ହେ ପଦ ଯୋଡ଼ିଲେ ଯେ। କୃଷ୍ଣର ପଦେ ସ୍ମରଣ, କୃଷ୍ଣର ପଦେ। ସଖା, ଏନ୍ତା କରି ମୋର ଜନ୍ମଟା ହେଇଥିଲା ବିଲା। ବୁଝିପାରିଲ ତ? ହେ ମୁଇଁ ତ ଗୋପପୁର ଚକା ଜହ୍ନ ରେ, ଆମେ ଗୋପପୁର।